This 25th wedding anniversary of Reena and ଜୁହାର, ଜୟ ଗୁରୁ। ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ତ ଫ୍ରେଣ୍ଡସ୍, ଯଦି ଚ୍ୟାନେଲ୍ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ଆଉ ଆଜି ହେଇଗଲାନ ଫେବୃଆରୀ 4, ଡେ ହଉଛେ ଆଜି ଶନିବାର। ତ ଦେଖୁନ୍, ମୁଇଁ ରେଡି ହେଇଗଲିନ। ଆଉ ଏବେ ହଉଛେ ସନ୍ଧ୍ୟାର ଟାଇମ୍, ପାଖାପାଖି 6:35। ତ ମୁଇଁ ଶାଢ଼ୀ ସୁଢ଼ା ପିନ୍ଧିକିନା ରେଡି ହେଇଗଲିନ ଗୁଟେ ଜାଗାକେ ଯିବାର୍ ଲାଗି। ଆଉ ସମସ୍ତେ ଘରର ଯିମୁ ଆମେ, ଖାଲି ଦୁଇ ଭାଇ ଛଡ଼ା। ତ ସେମାନଙ୍କର ଲାଗି ରୁଟି ତରକାରୀ ବନେଇ ସାରିଲିନ ମୁଇଁ। ଆଉ ମୁଇଁ ବି ରେଡି ହେଇଗଲିନ, ସମସ୍ତେ ରେଡି ହେଲେନ। ମମ୍ ତ ଘାଏ କବାଟ ପିଟିକିନା ଯାଇ ବି ସାରିଲେନ, ଜଲ୍ଦି ରେଡି ହୁଅ ବୋଲି। ଆଜି ଅଛେ ବରଗଡ଼ରେ ଜଣେ ଭୈୟା ଘରର୍ 25th wedding anniversary. ତ ସେଥିର୍ ଲାଗି ଆମକୁ ଡାକିଛନ୍, ତ ଆମେ ଯିମୁ। ତ ଯାହା କିଛି ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। ଟାଇମ୍ ହେଇଗଲାନ 7:20, ଆଉ ସମସ୍ତେ ଆମେ ରେଡି ହେଇଗଲୁନ। ବାବୁ ଇଆଡ଼େ ତଲେ ସୁଜ୍ ପିନ୍ଧୁଥିଲା, ତାପରେ ଆମେ ଏଇଟା ବାହାରଲୁ ସମସ୍ତେ। ଏ କ୍ରିସମାସ ଟ୍ରି ଏ ବଢ଼ିଆ ହେଇଛେ। ଆରେ, ଆରେ, ଏ ବୁଢ଼ା ଝିଅ ଡାକ ତ ଶୁନବାକେ। ଡାକ ଗୋକା, ଏ ବୁଢ଼ା ଝିଅ ଗୋ। ତୋ ଝିଅକେ ଡାକ। ହଁ, ଦେଖା। ଶୁନ ତ, କାଣା ଦେଖଉଛୁ? ଆରେ, ଏ ଦେଖ, ଏଇଟା ବନୁଛେ, ଶ୍ମଶାନ ଘାଟ ବନୁଛେ, ଦେଖ। ଏଇଟା ବନୁଛେ। ଏଇଟା? ଏଇଟା ନୁହଁ, ଏଇଟା। ଆଗକେ ପଲେଇ ଆନା କେଁ? ହଁ, ମଦଲିଆ। ଷ୍ଟପ୍। ଲିପି। ହ୍ୟାଲୋ, କାହିଁ ଯାଉଛୁ? ମା କାହିଁ ଗଲେ? ତୋର୍ ମାକେ ଆମେ ଛାଡ଼ି ଆଇଲା। କିଏ ଗଲେ ମା? ହଁ। ଯେ ଆମେ କାହିଁ ଯାଉଛୁ? କହିଦେ, ବରଗଡ଼ ପାର୍ଟି, ପାର୍ଟି। କହ ଟିକେ। ମତେ ତ ନା ନାଇଁ ଜାନି। ନାଇଁ ଜାନି, ବରଗଡ଼ ଯାଉଛୁ, ବରଗଡ଼। ବରଗଡ଼ କି ବର୍ଗର? ବର୍ଗର। ବର୍ଗର ଖାଇକେ। ବରଗଡ଼ ଡିଷ୍ଟ୍ରିକ୍ଟ କହିଦେ। ବରଗଡ଼ ଟାଉନ। ତୋତେ ରୁଟି ବନେଇ ଆସି? ଲିପିଡ଼ି। ଫ୍ରେଣ୍ଡସ୍, ଆମେ ପହଞ୍ଚି ଗଲୁନ ଆମ ଡେଷ୍ଟିନେସନ୍। ଆଉ ଗେଷ୍ଟ ମାନେ ବି ପ୍ରାୟ ପ୍ରାୟ ଆସିଥିଲେନ। ଆଉ ଭାବି ଭୈୟା ସମସ୍ତେ ଦେଖିକିନା ଆମକୁ ବହୁତ ଖୁସି ହେଇଗଲେ। ତ ଲିପିର ମସ୍ତି ଟିକେ ଦେଖୁନ୍। And I welcome you all to this 25th wedding anniversary of Reena and Anil. आप सबसे विनती है कि प्लीज बैठ जाइए ताकि हम लोग कपल की एंट्री कर सकें। Say what you wanna say to me now. I wanna wake up with you in the morning. Show me there's nothing fake to me now. I wanna wake up with you in the morning. Say what you wanna say to me now. I wanna wake up with you in the morning. Show me there's nothing fake to me now. I wanna wake up with you in the morning. Turn this room, turn it to an ocean. देखी थी, इस बार मैं देखना चाहती हूँ आप सबके साथ। ଗୁଟେ। ଖସଖସ ହଲୁଆ। କାଁ ହଲୁଆ? ଖସଖସ ହଲୁଆ। ନାଇଁ, ନାଇଁ। ହଁ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 11। ଆମେ ଘରକେ ଆସିକିନା ପହଞ୍ଚି ଗଲୁନ। ଆଉ ପାର୍ଟି ବହୁତ ହି ବଢ଼ିଆ ଥିଲା, ମସ୍ତ ପୁରା ୟୁନିକ୍ ଥିଲା ପୁରା। ଖାନା ବି ପୁରା ସବୁ ନୂଆ ନୂଆ ଡିସେସ୍ ମାନେ ଥିଲା, ଗୁଜୁରାତି ସ୍ପେଶାଲ୍। ଆଉ ଖସଖସର ହଲୁଆ ହେଲା, ତାପରେ ଗୁଡ଼ର ରସଗୁଲ୍ଲା ହେଲା, ବହୁତ ହି ଟେଷ୍ଟି ଲାଗୁଥିଲା। ତ ଏଥିର୍ ସାଙ୍ଗେ ଆଜି ଯେନ୍ କଣ୍ଟିନ୍ୟୁ ଥିଲା ବ୍ଲଗ୍ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ଟେ କରବେ, ବହୁତ ହି ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଆଉ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ଆଉ ଗୁଟେ ନୂଆ ସୁନ୍ଦର ଭିଡ଼ିଓ ସାଙ୍ଗେ ଦେଖା ହେମା। ରହିଲି, ଜୁହାର।